କେନ୍ତା ରାପ୍ପା ପାଡ଼ା, ରାପ୍ପା ପାଡ଼ା ଚାଲିଛେ। ତ ଗାଇସ୍, ଜିନ୍ଦା ଅଛେ ବେ। ଏତ୍କି ଝୁରି ଆଜିକା 3 କେଜି ହେବା ନା ଦାଦା? 3 କେଜି କେ ଉପରେ। 10 କେଜି ପରେ, 3 କେଜି କେ ଉପରେ ହେବ ହେଲା। ତ ଭାଇ ଲୋକ୍, ଇଟା ଆମର୍ ନୂଆ ଜାଗା ଦେଖିପାରୁଥିବେ। ଆମର୍ ଦା ଏବେ କଣ୍ଟା ଲଗେଇ ଦେଇଛନ୍, ହାତ୍କେ ଗୁଟେ ବି ନାଇଁ ଆଏବାର୍ ତା, ଫିର୍ ବି କୋସିସ୍ ଜାରି ରହିଛେ। मैं नहीं उठाएगा, बस हिला हिला के डरा रहा है ना। लकड़ी को हिला दिया तो बड़ा मछली है। ବି ମାଛ୍ ଧରବାର୍ ଲାଗିଛନ୍। चलो, इधर मछली नहीं लग रहा है, उधर जाएगा। जगह चेंज। फंस गया। ତ ଭାଇ ଲୋକ୍, ଭୟଙ୍କର ଜୁଡ଼େ ବଡ଼ ବଡ଼ ମାଛ୍ ଲାଗି ଯାଇଛେ। ଏବେ ଆପଣମାନକେ ଦେଖାମୁ, ଏନ୍ତା କିଛି ସୋର୍ ନାଇଁ ନା ଭାଇ। ହେନୁ अबे साले। ହେ ପଖା ଥିନୁ, ଏବେ ଇ ପଖା ଏନୁ ଦେଖି ପାରୁଥିବ। ଯେନ୍ତା ସାମାନ କେ ହେନ୍ତା ସାମାନ ଅଛେ, ଗୁଟେ ବି ମାଛ୍ ନାଇଁ ଲାଗବାର୍। ବେକାର ଆଇନି ଭାବୁଛେ ମୁଇଁ ତ। ଛେ। ଫସଲା ତ ଫସଲା, କଙ୍କଡ଼ା ଗୁଟେ ଫସଲା। ककड़ा भी ज्यादा टेस्ट है, जानते हो? खाओगे आप? लेके जाएगा? इसको नहीं खाता। इधर देखो, ଇଆଡ଼େ ଟିକେ ଦେଖ। ତ ଭାଇମାନେ, ତମକେ ଗୁଟେ ଜିନିଷଟେ ଦେଖଉଛେଁ। ଏ ଦେଖ, କୁକୁର ବି ମାଛ୍ ଧରି ଆଇଛେ କେଁ ଭାବୁଥିବ ନା? ନାଇଁ, ଇ ବିଛରି ତ ଗାଧି ଆଇଛେ, ସାଙ୍ଗ ଦେଇ ଆଇଛେ। ଆ ଦେଖ, ଦୁହେ ପୁରା ମଜା କୁଲିଂ ପାଏନ୍ ଗାଧୁଛନ୍। ତ ଭାଇ, ଏବେ ସେ ପଖା ଯିମା, ପଡ଼ିଗଲେ ନାଇଁ ନା, ମୋବାଇଲ ବି ଯିବା। ପାନି ବେଶୀ ନାଇଁନ, ଏତ୍କିରେ ଅଛେ। ମାଛ୍ ଖାଇଛେ, ଗୁଟେ ବି ନାଇଁ ଦିଶବାର୍। ଏଥି ମାଛ୍ ଥିବା ବୋଲି କାଏଁ ଭରସା? JCB, JCB, JCB. ହେତ୍କି। କି ମାଛଲି ମିଲିଗଲା, ଯା ହଉ। ବେଶୀ ରାଏତ୍ ହେଇଗଲା ନା, ଯିମା। ସାମାନ ସୁମାନ ସବୁ ଲୋଡ୍ କରିଦେମା। ହଁ, ଥଣ୍ଡା ତ ଜବର। ना, ना, ठंड नहीं लग रहा है आपको? ତାପରେ ଘରକେ ଆଇଲାକେ ଟମାଟର ଶାଗ୍ ଖାଇବାର୍ ଲାଗି କିଛି ନାଇଁ ଥିଲା ବେଲେ ଟିକନା କରବାର୍ ଲାଗି ଟମାଟର ଭଜା, ଚଟନା ଭଜା କରିଦେମା ରେଡି କରିକିନା, ତାପରେ ଆରାମସେ ଖାଏମା। ମୋର୍ ଦାଦାକେ ଯେ ଯେନ୍ ଖାଇ ବସିଛେ। ଏନ୍ତା ଟମାଟର ଭାଜିକିନା ଖାଏବ, ଟେଷ୍ଟଟା ଡବଲ ହେଇଯାଏସି ଗୁରୁ। ସତ୍ କଥା ବାକି। भाई, ऐसा वाला एक और क्या? ଏତ୍କି ଝୁରି ଆଜିକା 3 କେଜି ହେବା ନା ଦାଦା? 3 केजी के ऊपर है। 10 କେଜି ପରେ, 3 କେଜି के ऊपर ହେବ ହେଲା। ये दोनों आएगा। ଦେ ମତେ, ମୁଇଁ କଟପଣ୍ଡିଟା କରିଦେମି। हम ପକେଇ। ଜିନ୍ଦା ଅଛେ ବେ। नहीं पकड़ा, सब जिंदा होता है। ଫେର୍ ସାଇଡ୍ ଆଡ଼େ ଗଲା କି ଆଡ଼େ, ବ୍ରିଜ के नीचे ही गया। तोर कुसुर खा दे। कल जैसे गया था उधर, ऐसे गया तुम। ये इधर डालता है। କେନ୍ତା ରାପ୍ପା ପାଡ଼ା, ରାପ୍ପା ପାଡ଼ା ଚାଲିଛେ। ତ ଗାଇସ୍, ପୁରା ଦୂରୁ ଫୋକସ୍ କର। ଖଡ଼ା ହେଇକିନା ମାରବାର୍ କଥା ଭିଡିଓ। ତେଲପିଆ, ତେଲପିଆ। ତ ବଡ଼ ବଡ଼ଟା ଇଟା ଧରିଛେ ଇ। सबसे लास्ट में पकड़ा। ତେଲପିଆ ମାଡ଼ ଦେଖ କେନ୍ତା ସାଫ୍ କରବ। ଏନ୍ତା ଏନ୍ତା ରାପ୍ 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 ମେସିନ୍ ଅଛେ। କେତେ କିଲୋ ଯେ କମେଣ୍ଟ କରବ ନା।